ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ଭଲରେ ଅଛେଁ। ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ହଉଛେ ଜୁନ୍ ମାସର୍ 2 ତାରିଖ, ତ ଆମର୍ ନିନିକେ 4 ମାସ୍ କମ୍ପ୍ଲିଟ୍ ହେବା ଇଟା। ଆଉ 4 ମାସ୍ କମ୍ପ୍ଲିଟ୍ ହେବା ତ ମୁଇଁ ସେଟା ଭିଡ଼ିଓ ବନାଉଛେଁ। ତ ଦେଖୁନ୍ ଆପଣମାନଙ୍କୁ କେନ୍ତା ଲାଗ୍‌ବା। ଭଲ୍ ଲାଗଲେ ଲାଇକ୍ କରବେ, ମୋର୍ ଭିଡ଼ିଓକେ ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବେ, ନୂଆ ଅଛନ୍ ବଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ କରି କହେବେ ଭିଡ଼ିଓ କେନ୍ତା ଲାଗୁଛେ ଯେ। ଆଉ ମୁଇଁ ଭିଡ଼ିଓ କଣ୍ଟିନ୍ୟୁ ଦେଇ ନି ପାରବା, ଆଉ ଖରା ନି କହନ ଆମର୍ ଇନ ଯେନ୍ତା ହଉଛେ ଯେ, ତ ଆପଣମାନେ ବି ଜାନିଛନ୍ ଟିଟଲାଗଡ଼ର ଖରା ତ ବହୁତ୍ ହେସି। ଖରାର୍ ଲାଗି ପୁରା ଘରୁ ବାହାରି ନିସ୍କି ନି ହେବାର୍। ତ ଏଛେନ୍ ହେଇଛେ 8:30, ତ 8:30ରୁ ପୁରା କେନ୍ତା ଲାଗିଗଲାନ ଖରା। ଆଉ ରନ୍ଧାବଢ଼ା ବି ଅଧା ସାରି ସୁରା ଦେଲୁନ ଖରାର୍ ଲାଗି। ତ ସେଥିର୍ଲାଗି ବୋଲି ବାହାରି ବି ନି ହେବାର୍, ଆଉ ଏନ୍ତା ଘରମାନଙ୍କୁ ତ ରହି ବି ନି ହେବାର୍। କୁଲର୍ ଅଛେ ତ ରହି ହଉଛେ, ନାହେଲେ ତ ନେଇ କହନ ଯେନ୍ତା ଲାଗୁଛେ ଯେ। ଆଉ କିଏ ଜାନେ 45 ଉପରେ ବି ଡିଗ୍ରୀ ଅଛେ ହେନ୍ତା ଲାଗୁଛେ। ତ ଆମର୍ ଗାଁରେ କିନି ବନ୍ଧଟା କଟା ହେଇଛେ ମାଏଟ୍ ବୁହା କାମର ଲାଗି। ତ ସେଥିର୍ଲାଗି ପାଏନ୍ ବି ଆମର୍ ଗାଁନେ ନେଇନ, ତ ବହୁତ୍ ଅସୁବିଧା ଆମର୍ ଗାଁର୍ ଲୋକମାନେ ହଉଛନ୍। ଆଉ ଯାର୍ ତ ନଲକୁଆଁ ବୋରିଂ ମାନେ ଅଛେ, ତ ସେମାନେ ସେନ ସେଫ୍ ହେଇଯାଉଛନ୍, ଆର୍ ଯାର୍ ନେଇନ ବହୁତ୍‌ଟେ ଅସୁବିଧା ହଉଛନ୍, ନାଇଁ କହନ। ଖରା ଯେନ୍ତା କରୁଛେ ଯେ ଇଆଡ଼େ ପାଏନ୍ ବି ନେଇନ ତ ଆମର୍ ଗାଁରେ, ସେଥିର୍ଲାଗି ବୋଲିକରି। ଆଉ ରନ୍ଧାବଢ଼ାଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, କେତେ ରନ୍ଧାବଢ଼ା ହେଲେ ସେୟାର କରମି ବୋଲିକରି ଆଜ୍ ଖାଲି କଥାବାର୍ତ୍ତା ଟିକେ ହେମା। ତ ସେଥିର୍ଲାଗି ମୁଇଁ ଭିଡ଼ିଓ ବନଉଛେଁ। ଆଉ ଆମର୍ ନିନିର ଯେନ୍ 4 ମାସ୍ କମ୍ପ୍ଲିଟ୍ ହେବା କିନି, ସେଟା ମୁଇଁ ଦେଖାମି ଆପଣମାନଙ୍କୁ କେନ୍ତା କରମୁ ଯେ ଆମେ। ତ ଭିଡ଼ିଓ ଲାଷ୍ଟ ଯାକ୍ ଦେଖିବେ ତ ଜାନବେ ଆଉ କଣ୍ଟିନ୍ୟୁ କରବେ। ମୁଇଁ ଯେନ୍ତା ଯେନ୍ତା କରୁଛେଁ, ଯାଜଣା କରୁଛେଁ, ତ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଆଗକେ ଆଗକେ ଆଉ ଭଲ୍ ଭିଡ଼ିଓ ମାନେ ବି ସେୟାର କରମି। ଠିକ୍ ଅଛେ, ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆମର୍ ନିନିର ତାମାନେ 4 ମାସ୍ କମ୍ପ୍ଲିଟ୍ ଯେନ୍, ସେଟା ମୁଇଁ କେନ୍ତା କେନ୍ତା କରମି ଯେ ସବୁ ଦେଖାମି ଆପଣମାନଙ୍କୁ ଆଉ ସବୁ ସେୟାର କରମି। ତ ଚାଲୁନ୍ ଭିଡ଼ିଓ। ନିନି ପିନ୍ଧବାରଟା ମୁଇଁ। ଆମର୍ ଇ ଦିଉଡ଼ି କେନ୍ତା ସଜେଇ ହଉଛେ। ସଜେଇ ହେଉଛେ ରିଧି ବୁଢ଼ୀ, ସଜେଇ ହେଉଛେ ରିଧି ବୁଢ଼ୀ, କେନ୍ତା କରି ହୋଏ। ରିଧି, ଆମର୍ ରିଧିକେ 4 ମାସ୍ ହେଲା, ଆଜକା ପୁରିଲା 4 ମାସ୍। ତ ଆମେ ଭିଡ଼ିଓ ବନଉଛୁ। ଦେଖ ଆମର୍ ରିଧି କେନ୍ତା କରି ପାଞ୍ଜୁଲ ପିନ୍ଧିଛେ, କେନ୍ତା ସୁନ୍ଦର ଦିଶଛେ। ଚୁମୁକ୍ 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 ଚାଲବା, ଚୁମୁକ୍ ଚୁମୁକ୍ ଚାଲବା। ଦେଖ, ଚୁମୁକ୍ ଚୁମୁକ୍ କରୁଛେ। ଆମର୍ ରିଧିର ପାଞ୍ଜୁଲ ଚୁମୁକ୍ ଚୁମୁକ୍ କରୁଛେ ରେ। ଦେଖ, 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 ଦେଖ। ହେଇ, ହେଇ। ସଜେଇ ହେଇଛେ ବୋଲି। ମଝି କାଏଁ ରେ, ମଝି କରସନ୍, ଭଲ୍ ନି ସେ ଫୋପା। ସାଇଡ୍ କରସନ୍ ଏଟା, ମଝି ନି କର ଫୁଲକେ। ଫୁଲ ମୁଇଁ ଲଗେଇଛେ ରେ। ମଝି ନି ଲଗାଛେ ରେ, ସାଇଡ୍ କର। ମୁଇଁ ଲଗାଇଛେ, ମୁଇଁ ଲଗେଇଛେ। ଏ, ଦେଖ ରେ, ଦେଖ ରେ, ଦେଖ ରେ, ଦେଖ ରେ, ଆମର୍ ଦିଦି କେନ୍ତା ସୁନ୍ଦର ଦିଶଛି ରେ। ଆମର୍ ଦିଦି କେନ୍ତା ସୁନ୍ଦର ଦିଶଛି ରେ। କେନ୍ତା ସଜେଇଛେ ଯେ ଦେଖ, ଏଦେ, ଏଦେ। ରିଧି, ରିଧି। ଦେଖ, ଆମର୍ ରିଧିକେ ଦେଖ, ଦେଖ, ଦେଖ। ହେଲୋ ଗାଇସ୍ କହିଦେ, ହେଲୋ ଗାଇସ୍ କହ। Love you. ଏ ରିଧି ବୁଢ଼ୀ, ହେଟା ତୋର୍ ଲାଗି ସଜା ଯାଉଛି। ମାରେ କ୍ୟାମେରାକେ ଦେଖବୁ, ହେଟାକେ ଦେଖୁଛି ରିଧି। ମା ରିଧି ହେଟାକେ ଦେଖୁଛି, ସୁଟିଂ କଲାଟାକେ। ସୁନ୍ଦର ଦିଶୁଛି ରେ, ରିଧି ସୁନ୍ଦର ଦେଖୁଛି। ଏ ଦେଖୁଛି ରେ ବୁଢ଼ୀ, ଦେଖୁଛି ରେ ବୁଢ଼ୀ। ବୁଢ଼ୀ ଦେଖୁଛେ ରେ। ସିଧା ନି କର ସେ ମୁଡ଼ି। ମୋର୍ ମୋବାଇଲ୍ ତୁରା କାଢ଼ମି ବୋଲଛେ, ଏଟା ଧରି ଦେ ତ, ଧରି ଦେବା ସେ ବୋଲେ ଏଟା ଲାଇଟ୍ ପଡୁଛେ କି ନି, ଏଟା ସେ ଖରାପ ହଉଛେ କି ନି, ତୁଇ କେନା ଧରି ଦେ ତ। ଖରା ସେ ନାଇଁ ପାଏତା ବୋଲେ, ଖରାପ ହଉଛେ। ଲାଇଟ୍ ଟିକେ ନି ହେଲା କା? ଲାଇଟ୍ ତ ଜଏନ୍ କରବାର କଥା କି ନି, ଦେଆ ନି କଲେ ସେ ଫଟୋ। କଟ୍ ଫିଲ୍ ଦେଖ, ମୁଇଁ କବାଟ। ରିଦି, ରିଦି ଯେ ରେ, ରିଦି। ଏ ରିଦି, ବାଟ, ଏଇ ବାଟ। ଏ ବାଟ, କ୍ୟାମେରା କେ ଦେ। ବାବାର କ୍ୟାମେରା କେ ଦେ। ହେ, ହେ।